ଦେଖ, ଆମେ ବଜାର ଯାଇଥିଲୁ, କାଣା କି ନା ଭୂଷଣ ବଜାର ଯାଇଥିଲୁ। ଏତ୍କି ଥଣ୍ଡା ଲାଗୁଛେ, ଏତେ ଥଣ୍ଡା ଲାଗୁଛେ ଯେ ମୁଁ ଆମର୍ ଭାଇକେ ଡାକିଛୁ ତ। ଏଖେନ୍ ଆମେ ଟେମ୍ପୁ ଥି ଯାଇଥିଲୁ, ବେଲେ ଏଖେନ୍ ଆସ୍ଲୁ। ଆଉ ଇଟା ଆମର୍ ବଜରାଜନଗର ଗୋଲ ଚକର୍ ଥି ଖାଡ଼ା ହେଇଛୁଁ। ଦେଖ, ଏତ୍କି ସାମାନ ପତର୍ ନେଇଥିଲୁ। ଦେଖ, ଦେଖୁଛା ଆମର୍ ଇ ବଜରାଜନଗରର ମାନେ ଗୋଲ ଚକର୍ କେନ୍ତା ହେଇକରି ଆମର୍ ମାନେ ସଜାଲା ହେଇଛେ, ତମକେ ଦେଖେଇ ଦଉଛେଁ। ଏତେ ଥଣ୍ଡା ଲାଗୁଛେ ଯେ ନି କହନ, ପୁରା ବରଫ ଏ। ଦେଖ। ଦେଖଉଛେଁ, ଗେଟ୍ ଖୁଲୁଛେ। ଦେଖ, ଆମର୍ ଇଟା ଗୋଲ ଚକର୍ ଏକ ତ। ଦେଖ, କେତେ ସୁନ୍ଦର ଅଛେ କି ନି? ଦେଖ, ଏଟା ଆମର୍ ଗୋଲ ଚକର୍ ଏ। କେନ୍ତା ଆମର୍ ଇନ ଅଛେ, କେନ୍ତା ଯିସି ଗାଡ଼ି, ପୁରା କେନ୍ତା ଯିସି। ଏତ୍କି ଜାଲ୍ ଲାଗୁଛେ ଯେ ନି କହନ, ମୁଇଁ ତ ଖୁଡ଼ଖୁଡ଼େଇ ଗଲିନ ପୁରା, ଏତ୍କି ଥଣ୍ଡା ଲାଗୁଛେ ଯେ।